ସୋସିଆଲ ୱାର୍କର ବଲାଙ୍ଗୀର ୟୁଟ୍ୟୁବ୍ ଚ୍ୟାନେଲ୍ ଆଜି ଆସିଛେ ମାନେ ଖୁଜେନପାଲି ପଞ୍ଚାୟତର କାଲସାଇପାଲି ଗାଁକେ। ଆଉ ଇ ଜାଗାରେ ଆମେ ଜଣେ ଭଉଣୀଙ୍କର ପାଖକେ ପହଞ୍ଚିଛୁଁ, ଯେନ୍ ଭଉଣୀ କି ସମାଜ ସେବା କରବାର୍ ଲାଗି ଇ ପଞ୍ଚାୟତରେ ଇଥରର୍ ଲାଗି 2022ରେ ମାନେ ସରପଞ୍ଚ ପ୍ରାର୍ଥିନୀ ହିସାବେ ସେ ଉଠିଛନ୍। ଆଉ ବହୁତ ତୁଡ଼େ ତାଙ୍କର ହାୱା ଅଛେ, ଆର୍ ବହୁତ ଲୋକଙ୍କର ସପୋର୍ଟରେ ସେ ଆଜି ସମାଜ ସେବା କରବାର୍ ଲାଗି ସରପଞ୍ଚ ପ୍ରାର୍ଥିନୀ ଭାବରେ ସେ ଉଠିଛନ୍। ତେଣୁକରି ଆମେ ଖୁଦ୍ ସୋସିଆଲ ୱାର୍କର ବଲାଙ୍ଗୀର ୟୁଟ୍ୟୁବ୍ ଚ୍ୟାନେଲ୍ ତାଙ୍କର ପାଖକେ, ତାଙ୍କର ଘରକେ, ସେ ଭଉଣୀଙ୍କର ପାଖକେ ଆମେ ଆସିଛୁଁ। ଆଉ ଆମେ ତାଙ୍କରନୁ କିଛି ଦି ପଦ୍ ଦୁଃଖ ସୁଖର କଥା ନେବାର୍ ଲାଗି ଆସିଛୁଁ। ଆଉ ବର୍ତ୍ତମାନ ଆମେ କ୍ୟାମେରା ତାଙ୍କର ପାଖକେ ନଉଛୁଁ। ଭଉଣୀ, ନମସ୍କାର। ଆଚ୍ଛା, ଆପଣ ବର୍ତ୍ତମାନ ଖୁଜେନପାଲି ପଞ୍ଚାୟତରେ ସରପଞ୍ଚ ଭାବେ ପ୍ରାର୍ଥୀ ହେବାର୍ ଲାଗି ପ୍ରାର୍ଥୀ ପତ୍ର ଦାଖଲ କରିକରି ଉଠିଛନ୍? ହଁ। ଆଚ୍ଛା, ତ ଆମେ ଶୁଣବାର୍ ଲାଗି ପାଇଲୁ ଯେ ଆପଣଙ୍କର ବହୁତ ଲୋକ ଆପଣଙ୍କର ସମର୍ଥନରେ ଅଛନ୍। ତ ସମର୍ଥନର ମୁଇଁ ଯେନ୍ ପ୍ରଶ୍ନ ପଚାରଲି ତାର ଉତ୍ତର ଦେବାର ଆଗରୁ ଆପଣଙ୍କର ନାଁଟା ଟିକେ ଆମର ଦର୍ଶକ ବନ୍ଧୁକେ ଟିକେ କହିଦଉନ୍। ନମସ୍କାର, ମୁଇଁ ହଉଛେଁ କଲ୍ୟାଣୀ ବିଶି, କାଲସେପାଲି। ଆଚ୍ଛା, ଦେଖୁନ୍ ଆଜ୍ଞା ମାନେ, ବର୍ତ୍ତମାନ ଆମେ ସେ ଭଉଣୀଙ୍କର ପାଖକେ ଆସିଛୁଁ, ଯିଏ କି ସରପଞ୍ଚ ପ୍ରାର୍ଥିନୀ ଭାବେ ତାଙ୍କର ବହୁତ ହାୱା ବର୍ତ୍ତମାନ ଅଛି। ତ ଆଚ୍ଛା ଭଉଣୀ, ତ ଲୋକମାନଙ୍କର ସମର୍ଥନ ଆପଣଙ୍କର ଉପରେ କେନ୍ତା ଅଛି? ବହୁତ ବଢ଼ିଆ ଅଛେ। ଆଉ ମତେ ସ୍ୱାମୀ ଚାକିରି କରୁଛନ୍। ହଁ। ମତେ ବହୁତ ମନା କଲେ। ମନା କଲେ ସତ୍ତ୍ୱେ ବି ମୁଇଁ ଗାଁର ସେବା କରବାର୍ ଲାଗି ବହୁତ ଆଗେଇଛେଁ। ହଁ। ଆର୍ ମତେ ବହୁତ ପ୍ରଶଂସା ବି ମିଲୁଛେ, ଆଉ ଆଗକେ ବଢ଼ବାର୍ ଲାଗି ବି ଚାହୁଁଛେଁ ମୁଇଁ। ଆଚ୍ଛା, ବର୍ତ୍ତମାନ ତକ୍ ଆମେ ଶୁଣବାର୍ ଲାଗି ପାଇଛୁଁ ଯେ ଖୁଜେନପାଲି ପଞ୍ଚାୟତରେ ବହୁତ କିଛି କାମ ଅଧୁରା ରହିଯାଇଛି। ଆରୁ ଆପଣଙ୍କର ଅନେକ ଲୋକଙ୍କର ପାଖେ ଆମେ ପଚରେଇଛୁଁ ଯେ ଭଉଣୀ ଯଦି ଜିତିଲେ ସେ କାମଟା ସେ କରବେ ବୋଲିକରି କହୁଛନ୍। ଆପଣ ଜିତଲା ପରେ ସେ କାମଟା ମାନେ ବର୍ତ୍ତମାନ କେତେ ଜଣ ତାର ମାନେ ପ୍ରତିଦ୍ୱନ୍ଦ୍ୱିତା କରୁଛନ୍ ଆପଣଙ୍କର ସାଙ୍ଗେ? ଚାରି ଜଣ ଅଛନ୍ତି। ଆଚ୍ଛା, ଚାରି ଜଣ ଅଛନ୍। ତ ସେଇ ଚାରି ଜଣଙ୍କର ମାନେ ଯେନ୍ ମାନେ ଉଠିଛନ୍, ମାନେ କିଛି ହେନ୍ତା କଳି କଜିଆ କି କିଛି ହେନ୍ତା ସମସ୍ୟା କିଛି ନାଇଁନ ତ? ନାଇଁ। ଆଚ୍ଛା, ତ ଭୋଟଟା ପାଖକେ ପଳେଇ ଆସଲାନ, ତ ଆପଣଙ୍କର ପ୍ରଚାର ଯେନ୍ ଯିବାର ଆଇବାରଟା କୋଭିଡ ଗାଇଡଲାଇନକେ ମାନିକରି ସବୁ କିଛି ଧୀରେ ଧୀରେ ଚାଲୁଛେ? ହଁ, ଠିକ୍ ହିସାବେ ଚାଲୁଛେ। ଆଉ ଆପଣଙ୍କର ଆଶା କାଣା? ଜିତବାର ପୁରା ଫୁଲ ଆଶା ଅଛି? ହଁ, ମୋର୍ ତ ପୁରା ବହୁତ ଆଶା ଅଛେ। ମତେ ବି ସମସ୍ତେ ସପୋର୍ଟ କରୁଛନ୍। ମୋର୍ ଜିତବାର ବହୁତ ଆଶା ଅଛି। ଆଚ୍ଛା, ତ ବର୍ତ୍ତମାନ ଯେନ୍ ଆପଣଙ୍କର ସ୍ୱାମୀଟା ସରକାରୀ ଚାକିରି କରୁଛନ୍, ଆପଣଙ୍କୁ ମନା କଲେ, ଫିର୍ ବି ଆପଣ ସମାଜ ସେବା କରବାର୍ ଲାଗି ଆଗକେ ବଢ଼ଲେ, ତାର୍ ପରେ ଆପଣଙ୍କର ସ୍ୱାମୀଟା ଫେର୍ ହଁ ବୋଇଲେ? ହଁ, ମୁଇଁ ତ ଚାହୁଁଛେଁ ସମସ୍ତଙ୍କୁ ସେବା କରବାର୍ ଲାଗି। ମୋର୍ ସ୍ୱାମୀ ଯେତେ ମନା କଲେ ବି ମୁଇଁ ନାଇଁ ମାନି ଆଗକେ ବଢ଼ିଛେଁ। ଆଚ୍ଛା, ଆଚ୍ଛା। ଦେଖୁନ୍ ଆଜ୍ଞା ମାନେ, ବର୍ତ୍ତମାନ ଆମେ ଆସିଛୁଁ ଖୁଜେନପାଲି ପଞ୍ଚାୟତର କାଲସାଇପାଲି ଗାଁକେ, ଯେନ୍ ଭଉଣୀ କି ଆପଣମାନେ ସାମ୍ନା ସୁମ୍ନି କ୍ୟାମେରାରେ ଦେଖୁଛନ୍ ଯେ ସମାଜ ସେବା କରବାର୍ ଲାଗି ଆଗକେ ସେ ବଢ଼ିଛନ୍ ଆର୍ ସରପଞ୍ଚ ପ୍ରାର୍ଥୀରେ ପ୍ରତିଦ୍ୱନ୍ଦ୍ୱିତା କରୁଛନ୍। ଆଶାଟା ବହୁତ ଅଛି, ଭରସାଟା ବହୁତ ଅଛି। ଆପଣମାନେ ଯେହେତୁ ସମର୍ଥନ କରୁଛନ୍, ତାଙ୍କୁ ଭୋଟ ଦେଇକରି ମାନେ ଯଦି ଜିତାବେ, ସେ ସମାଜ ସେବା କରିପାରବେ। ତ ତେଣୁକରି ଯଦିଓ ତାଙ୍କର ହଜବେଣ୍ଡ, ତାଙ୍କର ସ୍ୱାମୀ ସରକାରୀ ଚାକିରି କରବାର ସତ୍ତ୍ୱେ ମଧ୍ୟ ସେ ଉଠିଛନ୍, ନୂଆ ହେଇକରି ଉଠିଛନ୍, ଆଉ କହୁଛନ୍ ସମାଜ ସେବା କରବାର୍ ଲାଗି। ଆଉ ସମାଜ ସେବା କରବାର୍ନୁ ବଡ଼ଟେ କଥା ଆର୍ କିଛି ନାଇଁନ। ତେଣୁକରି ସୋସିଆଲ ୱାର୍କର ବଲାଙ୍ଗୀର ୟୁଟ୍ୟୁବ୍ ଚ୍ୟାନେଲ୍ ତରଫରୁ ଭଉଣୀକୁ ନମସ୍କାର ଜଣାଉଛୁଁ ଯେ ସେ ଭଉଣୀ ଉପରବାଲା ଯଦି ଆଶୀର୍ବାଦ ଅଛେ, ଆପଣମାନଙ୍କର ସପୋର୍ଟ ଅଛେ, ନିଶ୍ଚୟ ଜିତବେ। ଆରୁ ମେନ୍ କଥା ହେଲା, ସୋସିଆଲ ୱାର୍କର ବଲାଙ୍ଗୀର ୟୁଟ୍ୟୁବ୍ ଚ୍ୟାନେଲ୍ ଇଥିର୍ ଲାଗି ସବୁ ପଞ୍ଚାୟତକେ ବୁଲୁଛେ ଯେ ପ୍ରକୃତ ଲୋକ ପାଉନ୍ ଆଉ ପ୍ରକୃତରେ ଲୋକଙ୍କର ହିତକର କାମ କରୁନ୍। ଆଉ ଆମେ ଭଉଣୀକୁ ସମାଜ ସେବା କରବାର ଯେନ୍ କଥାଟା କହୁଛନ୍, ସେଥିର୍ଲାଗି ଆମକେ ଖୁସି ଲାଗଲା। ଏଥିର୍ଲାଗି ଆମର ସୋସିଆଲ ୱାର୍କର ବଲାଙ୍ଗୀର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍, ଆଉ ଭଉଣୀକୁ ଆପଣମାନେ ସପୋର୍ଟ କରୁନ୍। ନମସ୍କାର।